ମୁଇଁ ସୂଚେଇ ନେବାର୍‌କେ ଚାହୁଁଛେଁ ମୋର୍ ପ୍ରିୟ ଦର୍ଶକ ବନ୍ଧୁ, ଯେ ଭଗବାନ ସବୁ ସହେସନ୍, ଗର୍ବ ସହି ନାଇଁ ପାରନ୍। ଗର୍ବ ଗଞ୍ଜନ ବାନା ଉଡଉଛେ, ଭଗବାନ ଉଡେଇଛନ୍। ଯେ ଇହାଦେ ଯେନ୍ ଗୁଟେ ତୁମ୍ମି ତୁଫାନର ପ୍ରସଙ୍ଗ ଉଠୁଛେ ବରଗଡ଼ ଜିଲ୍ଲାରେ, ଯେନ୍‌ଟା କି ବିଶ୍ୱ ପ୍ରସିଦ୍ଧ ଧନୁଯାତ୍ରାର ସୌନ୍ଦର୍ଯ୍ୟକରଣ କରବାର୍ ଲାଗି ମୋହନ ମାଝୀ ସରକାର ପୁଳା ପୁଳା ଟଙ୍କା ବରଗଡ଼ ବାସିନ୍ଦାକେ ଦେଇଛନ୍ ଯେ ବରଗଡ଼ ସୁନ୍ଦର ଦିଶବା ବୋଲିକରି। ସେହି ଗେଟ୍‌ଟା ଗତ 2-3 ଦିନ ତଲେ କାଳବୈଶାଖୀର ପ୍ରଭାବରେ ଧୋକା ପବନଥୁ କୋଟି କୋଟି ଟଙ୍କାର ଗେଟ୍ ଉଡ଼ିକରି ପଡ଼ି ଯାଇଛେ ଆଜ୍ଞା। ଯେ ଇଟା ଗୁଟେ ଭଗବାନଙ୍କର ଆଶୀର୍ବାଦ ରହିଛେ, କୌଣସି ଜନଜୀବନର କ୍ଷତି ନାଇଁ। ଯେନ୍ ପ୍ରକାରର ଭିଡ଼ ଭଟକା ଜାଗାଟେ, ମୋର୍ ଅନ୍ଦାଜରେ 50-100 ଲୋକ ମରି ଯାଇଥିତେ ଆଜ୍ଞା ଗେଟ୍ ପଡ଼ିକରି। କେହି ଆମର ଗୁଆଦିଆ ବନ୍ଧୁ ନୁହେସନ୍। ସତ୍ୟତା ସମାଜର ସାମ୍ନାକେ ରଖବାର୍ ଲାଗି ଆମେ ପ୍ରତିଶ୍ରୁତିବଦ୍ଧ। ସେ ଯେ କେହି ହୁଅନ୍ତୁ ନା କାହିଁକି, ସିଧା ସାଧାରଣ କଥାଟେ କହେବାର୍‌କେ ଗଲେ 2 ଲକ୍ଷ, 1.5 ଲକ୍ଷ ଟଙ୍କାର କାମ କଲେ ଆଜ୍ଞା ବିନା କାର୍ଯ୍ୟ ଫଳକରେ ଜିଓ ଟ୍ୟାଗ ହେଇ ନାଇଁ ପାରବାର୍। ଆଜି ଦିନ ପର୍ଯ୍ୟନ୍ତ ବରଗଡ଼ ବାସିନ୍ଦା କେହି ନାଇଁ ଜାନି କେତେ ଟଙ୍କାରେ ଗେଟ୍ ନିର୍ମାଣ ହେଇଛେ। କୌଣସି ପ୍ରକାର କାର୍ଯ୍ୟ ଫଳକ ନାଇଁନ, କିଛି ଟେଣ୍ଡର ପ୍ରକ୍ରିୟା ନାଇଁ, ବିନା ଟେଣ୍ଡରରେ କାମ ଚାଲିଛେ। ଆର୍ ପାଏନ୍‌ଟା ସବୁବେଲେ ତାର ନିୟମ ହଉଛେ ଆଜ୍ଞା, ତଲକେ ଗଡ଼ସି। ଯେତେବେଲକେ ମୁଇଁ ତାର ଆଗରୁ ଟିକେ ସୂଚନା ଦେଇ ନେବାର୍‌କେ ଚାହୁଁଛେଁ, ଅଶ୍ବିନୀ ଷଡ଼ଙ୍ଗୀ, ବରଗଡ଼ ଏମଏଲଏ, ଆଦରର ମୋର ବଡ଼ ଭାଇ ଜଣେ, ତାଙ୍କର ଉପରେ କୌଣସି ପ୍ରକାର ଈର୍ଷା କି ଆକ୍ରୋଶ ମନୋଭାବ ନେଇକରି ଭିଡିଓଟା ମୁଇଁ ପ୍ରସ୍ତୁତ ନାଇଁ କରବାର୍, କିନ୍ତୁ ସତର୍କ ଘଣ୍ଟି ବଜେଇ ନେବାର୍‌କେ ଚାହୁଁଛେଁ ଯେ ରାଜନୀତି ଯଦି କରବାର ଅଛେ, ବାରମ୍ବାର ଗୁଟେ ତଥ୍ୟ ମୁଇଁ ଦେତେ ଲଉଛେଁ, राज धर्म का पालन कीजिए। କିଏ ଜିତବା, କିଏ ହାରବା, ହରା ଜିତା ଖେଲ ଚାଲିଥିସି ସବୁଦିନେ ଆଜ୍ଞା, କିନ୍ତୁ ସତ୍ତା ପାୱାର ସବୁଦିନେ ନାଇଁ ରହେ। ଯେନ୍‌ଟା କି ଆମର ରାଜସ୍ୱ ମନ୍ତ୍ରୀ କହିଛନ୍ ଆଗରୁ ଯେ ସୂର୍ଯ୍ୟ ଉଦୟ ହେଇଛେ ମାନେ ଅସ୍ତ ସୁନିଶ୍ଚିତ ହେବା। ଆଜ୍ ପାୱାରରେ ଅଛ ମାନେ କାଲ ପାୱାର ସୁନିଶ୍ଚିତ ଯିବା, ହୁଏତ ଲେଟ୍ ହେଇପାରେ। ଗର୍ବ ଗୌରବ ଶରୀରକେ ଢୁକେଇ କରି ପବ୍ଲିକ ପ୍ରପର୍ଟି ଆତ୍ମସାତ କରବାରଟା ଇଞ୍ଜିନିୟର ଦାୟୀଦାର କି ଠିକାଦାର ଦାୟୀଦାର, ତଦନ୍ତ କାଣା କରାଯିବା? ସେହି ଜାଗାରେ ଷଡ଼ଙ୍ଗୀ ଦାଦା ବକ୍ତବ୍ୟ ରଖୁଛନ୍, ମିଡିଆ ବାଇଟ୍ ଦଉଛନ୍। ଯେନ୍ ସମୟକେ ବିଜୁ ଜନତା ଦଲର ସରକାର ଥିଲା ଆର୍ ଭେଡ଼େନରେ ଗୁଟେ ବ୍ରିଜଟେ, ପୋଲଟେ ଭୁଷୁଡ଼ି ଯାଇଥିଲା, ସେ ସମୟକେ କାଁ କରୁଥିଲ? ସେଇ ସବୁ ପ୍ରକାର କଦର୍ଯ୍ୟ କାର୍ଯ୍ୟ କଲେ ବୋଲିକରି ବିଜୁ ଜନତା ଦଲର ବିରୋଧରେ ଗୁଟେ ନୂଆ ସରକାରର ଉଦୟ କରାଲେ ପବ୍ଲିକ, ଯେନ୍‌ଟା କି ଭାରତୀୟ ଜନତା ପାର୍ଟିର ସରକାର। ଯେ ଆପଣମାନେ ବିଜୁ ଜନତା ଦଲର ସେହି ଗତିରେ ନାଇଁ ଯିବେ, ତାକର ନୀତି ନିୟମ ଆଦର୍ଶରେ ନାଇଁ ଚଲବେ, ସେମାନେ ଯେନ୍ କାମ ମାନେ କରିଛନ୍ ଆପଣମାନେ ସେ କାମ ନାଇଁ କରବେ ବୋଲିକରି ପବ୍ଲିକ ଆପଣମାନଙ୍କୁ ଆସ୍ଥା ବିଶ୍ୱାସ ପ୍ରକଟ କରିକରି ଆଜ୍ ସରକାରରେ ବସେଇଛନ୍। କିନ୍ତୁ ବିଜୁ ଜନତା ଦଲର ଅମଲକେ ଯେନ୍ କାମ ଚାଲୁଥିଲା, ଇହାଦେ ଆଜ୍ଞା 10ରୁ 50 ଗୁଣା ତକ ବଢ଼ିଛେ। ଯେ ଯେନ୍ ଦଲର ନୀତି ନିୟମ ଆଦର୍ଶରେ ଥାଉ ନା କାହିଁକି, ଅନ୍ୟାୟ ଦେଖିଲେ ପ୍ରତିବାଦ କରବାରଟା ଗୁଟେ କର୍ମୀର, ଗୁଟେ ଦଳୀୟ ନେତାର, ସମସ୍ତଙ୍କର ସମାଜରେ କର୍ତ୍ତବ୍ୟ ରହିଛେ ଯେ ଅନ୍ୟାୟକେ ପହଲା ଦୂରୀଭୂତ କରାଯାଉ। ସିଧା ସାଧାରଣ ଆପଣମାନଙ୍କର ସାମ୍ନାରେ ଉଦାହରଣ ରହେବା ଯେ ଗେଟ୍‌ର କାର୍ଯ୍ୟଫଳକ ଏକରେ ଦିଆ ନାହିଁ। 2 ନମ୍ବରର କଥା ହଉଛେ ଯେ ଆପଣମାନେ ଧୀରେ ବିଷ୍ଟେ ସମସ୍ତେ ଜାଣିଛନ୍, ଯେତେ କ୍ଲାରିଫିକେସନ ଦେଲେ ବି ଅଶ୍ବିନୀ ଦାଦା ଲୋକ ଆର୍ ବେଡ଼ା ନାଇଁନ। ଯେ ନିଜେ ଆପଣ କହୁଥିଲେ ଯେନ୍ ସମୟକେ ବିରୋଧୀ ଦଲରେ ଥିଲେ, ଏମଏଲଏ ନାଇଁ ହେଇତେ ତେଲ୍, ଆର୍ ଇହାଦେ ମୁଇଁ କହବାର୍‌କେ ଚାହୁଁଛେଁ, ଗୁଟେ କନଷ୍ଟିଚୁଏନ୍ସିରେ, ଗୁଟେ ନିର୍ବାଚନ ମଣ୍ଡଳୀରେ ଏମଏଲଏଙ୍କର ବିନା ଇଶାରାରେ କେନ୍ସିନୁ 10ଟା ଟଙ୍କାର ବି ଠିକା କାମ ହେଇ ପାରବାର ଉଦାହରଣଟେ ଆପଣମାନେ ଦେଖୁନ୍ ଯେ ଏମଏଲଏଙ୍କର ବିନା ଇଶାରାରେ ପତର ନାଇଁ ହଲେ। ରାଜନୀତିର ସତ୍ତା, ଚୌକି, କୁର୍ଚିର ପାୱାରରେ ଆପଣମାନେ ବସିଛନ୍ ଯେହେତୁ। ଇହାଦେ ଯେନ୍ ସମୟକେ କଂଗ୍ରେସ ସରକାର ଥିଲା ଆର୍ ଗୁଟେ ବଲାତ୍କାର ଘଟଣା ଘଟିଥିଲା, ସେଇ ସମୟକେ କାଣା ସିଧାସଳଖ ମୁଖ୍ୟମନ୍ତ୍ରୀ ଦେଇଥିଲେ କେଁ? ଅଞ୍ଜନା ଗଣଦୁଷ୍କର୍ମ ମାମଲା ମୁଇଁ ସୋର କରି ନେବାର୍‌କେ ଚାହୁଁଛେଁ, ଯେନ୍ଥିର୍ ଲାଗି କଂଗ୍ରେସ ସରକାର ଗିରିଗଲା। ନିଜେ ରେସ୍ପନ୍ସିବିଲିଟି ନେଇକରି ମୁଖ୍ୟମନ୍ତ୍ରୀ ଇସ୍ତଫା ଦେଲେ। ତୁମର କନଷ୍ଟିଚୁଏନ୍ସିରେ ସୌନ୍ଦର୍ଯ୍ୟକରଣର ନାଁରେ ଯେନ୍ ଆମେ ଶୁନବାର କେ ପାଉଛୁଁ ଆଜ୍ଞା, 1 କୋଟି 80 ଲକ୍ଷ ଟଙ୍କାର ଗେଟ୍ ନିର୍ମାଣ ହେଇଥିଲା। ବୁଢ଼ା ପଟା ଦେଇକରି ଗେଟ୍ ନିର୍ମାଣ କରବାରୁ ଇ ପଇସା ଯଦି ଘରକେ ନେଇଥିମି ବେଲେ ମୋର କୁଟୁମ୍ବ ପରିବାର ଉପରେ ଆଞ୍ଚ ଆଏବା ବୋଲି କଥା କହେବାରଟା ଅତି ଦୁର୍ଭାଗ୍ୟଜନକ ଅଟେ। ଇଟା ଗଣତନ୍ତ୍ର ଲାଗି କେବେ ଶୁଭଙ୍କର ବାର୍ତ୍ତା ନାଇଁ ଆନିପାରେ। କିଏ କେନ୍ ପ୍ରକାରର କର୍ମ କରୁଛନ୍, ସେଟା ଜଲ ଜଲ ପବ୍ଲିକ ଜାନି ସାରିଲେନ। ଆର୍ ବେଡ଼ା ଲୋକ ନାଇନ, ମୁଇଁ ବିରୋଧ ନାଇଁ କରବାର ଅଶ୍ବିନୀ ଦାଦା, ବିରୋଧ ନାଇଁ କରବାର। ତମର ଉପରେ ମୋର ଯଥେଷ୍ଟ ଆଦର ସମ୍ମାନ ରହିଛେ ଯେ ଆଗରୁ ଟିକେ ଗର୍ବ ଗୌରବ କେ ଶରୀର କେ ନାଇଁ ଢୁକେଇ କରି ସମୟ ଇହାଦେ ବି ଅଛେ ତେ। ଲୋକ କହୁଛନ୍ ଆଜ୍ଞା, ପୁରୁଣା ବିଜେପି କର୍ମୀ ମାନଙ୍କୁ ଅଣଦେଖା କରି କରି ବିଜୁ ଜନତା ଦଲର ଲୋକ ସାଉଁଟି କରି ଆପଣ ମାନେ ତାହାକୁ ପଦ ପଦବୀରେ ଅଭିଷିକ୍ତ କରାଉଛନ୍। ଯେନ୍ ମାନେ 25 ବର୍ଷ ତକ ବିଜୁ ଜନତା ଦଲର ଦାଦାଗିରି ଗୁଣ୍ଡାଗର୍ଦି ଝେଲିଛନ୍, ମାର ଖାଇଛନ୍, ଜେଲ ଯାଇଛନ୍ ଆଜ୍ଞା, ଗାଁରୁ ବାସନ୍ଦ କରାହେଇଛେ, ନିଆଁ ପାଣି ବନ୍ଦ କରାହେଇଛେ, ଆପଣ ସେହି ବିରୋଧୀ ଦଲ ସାଙ୍ଗେ ଏବେ ସରକାର ଗଢ଼ବାର କେ ଚାହୁଁଛନ୍। ଯେନ୍ଟା କି ଗୋଟେ ସ୍ପଷ୍ଟ ଉଦାହରଣ ଜଲ ଜଲ ଆପଣ ମାନଙ୍କର ସାମନାରେ ରଖମି ମୁଇଁ। ଦେବାଶିଷ ସାମନ୍ତରାୟ ବିଜେଡିରୁ ଇସ୍ତଫା ଦେଇକରି ତାକର ଯେନ୍ଟା ରାଜ୍ୟସଭା ପଦବୀ ଥିଲା ରିଜାଇନ ଦେଲେ, କିନ୍ତୁ କୁଆଡ଼େ ଶୁଣିବାକୁ ମିଲୁଛି ସେ ରାଜ୍ୟପାଲ ହେବେ ବୋଲିକରି ବିଭିନ୍ନ ମିଡିଆରୁ ଜାନବାର କେ ମିଲୁଛେ। ଯେ ଆପଣ ମାନେ ଭାରତୀୟ ଜନତା ପାର୍ଟି କେ ଇଥିର୍ ଲାଗି ଲୋକ ଭୋଟ ଦେଇଥିଲେ ଯେ କଂଗ୍ରେସରୁ, ବିଜେଡିରୁ ତମେ ଲୋକ ଆନବ ଆର୍ ପଦ ପଦବୀରେ ବସାବ। ଯେନ୍ଟା ଦଳୀୟ କର୍ମୀ ତମର ମାନଙ୍କର ଲାଗି ବଳିଦାନ ଦେଇଛନ୍, ଜେଲ ଯାଇଛନ୍, ତାକର ବି ଟିକେ ଭାବାବେଗ କେ ବୁଝିକରି ଆଗକେ ବାଟ ଚାଲ। ନାହେ ତ ଏକ୍ସ ଲିଖା ହେବା ଆପଣ ମାନଙ୍କର ପଜାରେ ଆଜ୍ଞା, ଏକ୍ସ ଏମଏଲଏ ଲିଖା ହେବା। 5 ବର୍ଷର ଲାଗି ଯଦି ଆପଣ ରାଜନୀତି କରବାର କେ ଆଇଛନ୍, ତାହେଲେ ଠିକ କରୁଛନ୍, ଯେତକି ପାରୁଛନ୍, ଯେତକି ଖର୍ଚ୍ଚ କରିଛନ୍, ପକେଟ ରେ ପଇସା ପୁରେଇନନ୍, ପକେଟ ଗରମ କରେନନ୍। ଆର୍ ଯଦି ରାଜନୀତିରେ ଆର୍ 5, 10, 15 ବର୍ଷ ପୁଣି ଆମେ ସରକାର କେ ଆଏମୁ ବୋଲି ଆପଣ ମାନେ ଭାବୁଛନ୍, ଇ ପ୍ରକାର କର୍ତ୍ତବ୍ୟରୁ ଟିକେ ନିବୃତ୍ତ ରହୁନ୍। ଯେ ଆଜ୍ ଯେନ୍ ଚାଷୀ ମାନକୁ ଟୋକନ ଫିରାଲ, 75 ଦିନ, 80 ଦିନ ହେଲାନ ଜିଲ୍ଲାପାଲ ଅଫିସ କେ ଯାଇକରି ଚାଷୀ ମାନେ ଆନ୍ଦୋଳନ କରୁଥିଲେ। ଟୋକନ 5 କୁଇଣ୍ଟାଲ, 10 କୁଇଣ୍ଟାଲ ର ଦେଇଥିଲ, ଯେତେବେଲକେ ପବ୍ଲିକ ଜାଗୃତ ହେଲେ, ଆନ୍ଦୋଳନ କଲେ, ଶୁଣବାର କେ ମିଲୁଛେ ପୁଣି ଟୋକନ ବୃଦ୍ଧି ହେଇଛେ। ଯଦି ବୃଦ୍ଧି କରାବାର ଥିଲା ତ ଆନ୍ଦୋଳନ କାଁ କରି କଲେ? ଯେନ୍ 75-80 ଦିନ ତକ ଚାଷୀ ତକଲିଫ ଭୋଗଲା, ତାର ରେସ୍ପନ୍ସିବିଲିଟି କିଏ ନେବା ଆଜ୍ଞା? କିଏ ନେବା? ଏଟା ଗୁଟେ ରାଜନୀତିଆର କର୍ତ୍ତବ୍ୟ ଅଛେ କାଁ ଯେ ଆମର ଜିଭେ ହାଡ଼ ଅଛେ ବୋଲିକରି କହୁଛନ୍? ଭଗବାନଙ୍କର ସୃଷ୍ଟି ଏନ୍ତା ସୃଷ୍ଟି ଆଜ୍ଞା ଯେ କୌଣସି ମଣିଷ କାଁ କରି ଜୀବଜନ୍ତୁ ଉଦ୍ଭିଦ କାହାରି ଜିଭରେ ହାଡ଼ ବର୍ତ୍ତମାନ ପର୍ଯ୍ୟନ୍ତ ନାହିଁ। ଷଡ଼ଙ୍ଗୀ ବାବୁ, ମାଇଣ୍ଡ ଇଟା ମୋର୍ ଭିତରେ ଟିକେ ପୁରେଇଥିବେ। ଆଜ୍ ଆପଣ ଯେନ୍ ଏମଏଲଏ ର କୁର୍ଚୀରେ ବସିଛନ୍ ଆର୍ ଜିଭେ ଆମର ହାଡ଼ ଅଛେ ବୋଲିକରି କହୁଛନ୍, ଇଟା କେତେବେଲେ ବି ସମାଜ କେ ଶୁଭଙ୍କର ବାର୍ତ୍ତା, ଗୁଟେ ସୁସ୍ଥ ସବଳ ସମାଜ ଗଠନ ନାଇଁ ହେଇପାରେ। ତାର ପରେ ପରେ ଆପଣ ମାନେ କାଣା କରୁଛନ୍? ଯେନ୍ ଆଚାର୍ଯ୍ୟ ପରିବାରର ବିରୋଧ କରି କରି ଇମାନେ ଭ୍ରଷ୍ଟାଚାର, ଦୁର୍ନୀତି, ଦୁରାଚାର କରିଛନ୍ ବୋଲିକରି ଯେନ୍ଟା ସବୁ ଭାଷଣରେ କହୁଛନ୍ ଆଜ୍ଞା, ସବୁ ଭାଷଣରେ। ପ୍ରସନ୍ନ ଆଚାର୍ଯ୍ୟଙ୍କର ସ୍ତ୍ରୀ ମଲା ବେଲକେ ଆପଣ ଯାଇଥିଲେ ଆର୍ କହୁଥିଲେ ଏଇଟା ଆମର ମାତୃତୁଲ୍ୟ। ଏକ୍ସ ଏମଏଲଏ ଯେନ୍ଟା ଅଛନ୍ ବର୍ତ୍ତମାନର ଦେବେଶ ବାବୁ, ଥାନାରେ ଏଫଆଇଆର ଦେଇ ଯାଇଛନ୍ ଆର୍ ଆପଣଙ୍କୁ ଟାର୍ଗେଟ କରୁଛନ୍। ସେ ସବୁବେଲେ ଟାର୍ଗେଟ କରୁଛନ୍, କିନ୍ତୁ ମିତ୍ର ଭାବ ତାକର ସାଙ୍ଗେ ଅଛେ। ବିରୋଧୀରେ ଯେତେବେଲେ ଆପଣ ମାନେ ଥିଲେ, ବର୍ତ୍ତମାନ ସରକାରରେ ଅଛନ୍, ପୋଲିସ ଅଛେ, ସିଆଇଡି ଅଛେ ଆଜ୍ଞା, କ୍ରାଇମ ବ୍ରାଞ୍ଚ ଅଛେ, ସିବିଆଇ ଅଛେ, ଆପଣଙ୍କର ହାତେ ଗୋଇନ୍ଦା ଅଛେ। ମମିତା ମେହେରର ଘଟଣାରେ ଦୋଷୀ କିଏ ଥିଲା? ବର୍ତ୍ତମାନ ପାର୍ଲାମେଣ୍ଟ, ବର୍ତ୍ତମାନ ଆମର ଆସେମ୍ବଲି ଭିତରେ ଦିବ୍ୟ ଶଙ୍କର ମିଶ୍ର କହୁଛନ୍, ତଦନ୍ତ କରୁନ୍, କିଏ କିଏ ସାମିଲ ଥିଲେ। ବିଜେପିର ନେତା ବି ସେ ସାଙ୍ଗେ ସାମିଲ ଅଛନ୍ ଆଜ୍ଞା, ସେଥିର୍ ଲାଗି ବୋଲି ତଦନ୍ତ ଭାର ନାଇଁ କରାହେବା। ନବ ଦାସର ହତ୍ୟାକାଣ୍ଡରେ ଦିନର ଦୁଇପହରେ ଗୁଟେ ମନ୍ତ୍ରୀକେ ଗୁଲି ମରାଗଲା, ସେ ସମୟାକେ ବି ଆମର ବଡ଼ ତୁମ୍ବି ତୁଫାନ କରିକରି ଭାରତୀୟ ଜନତା ପାର୍ଟି ଜେଲ ଗଲେ, ଆରେଷ୍ଟ ହେଲେ ଆଜ୍ଞା। ବର୍ତ୍ତମାନ ଆପଣ ସରକାରରେ ଅଛନ୍, ଇ ନାରା ଦେଇକରି ଏଇଥିଲେ ଆଜ୍ଞା, ଭୟମୁକ୍ତ ଓଡ଼ିଶା, ମଦମୁକ୍ତ ଓଡ଼ିଶା, 300 ୟୁନିଟ ବିଜଲି ଫ୍ରି, ପ୍ରତ୍ୟେକ ରାସନ କାର୍ଡଧାରୀ ମହିଳା ମା ମାନଙ୍କୁ 1000 ଟଙ୍କା ମାସକ ଦିଆ ହେବା, 3000 ଟଙ୍କା ଆପଣ ଭତ୍ତାର କଥା ଉଠେଇଥିଲେ, ପରେ 80 ବର୍ଷ କରାଲେ, ତାର ବାହାରେ ସୁଭଦ୍ରା ଯୋଜନା 2 ବର୍ଷକେ 50,000 ଟଙ୍କାର ଭାଉଚର ଡିମାଣ୍ଡ କରିଥିଲେ, ଯେନ୍ଟା କି ପ୍ରତି ବର୍ଷ 10ଟା ହଜାର ଟଙ୍କା ଆପଣ ଦଉଛନ୍ ଆଜ୍ଞା, 10ଟା ହଜାର ଟଙ୍କା ଦଉଛନ୍। ଇଲେକ୍ଟ୍ରିକ ୱିଭିଂ ହେଲା, ଟାଟା ପାୱାରର ମନମୁଖୀ ବିଦ୍ୟୁତ କାଟ ଆଜ୍ଞା, ଲୁଚକାଳି ଖେଳ ଖେଲୁଛେ, ଲୁଚକାଳି ଖେଳ ଖେଲୁଛେ। ସରକାରର କଣ୍ଟ୍ରୋଲ ନାଇନ, ଏମଏଲଏ ମାନଙ୍କର ଲିଖାକେ ତହସିଲଦାର ବିଡିଓ ନାଇଁ ଶୁନବାର। ଇଟା କେନ୍ ପ୍ରକାରର ପଲିଟିକ୍ସ ଚାଲିଛେ? ଆପଣ ଯଦି ରାଜନୀତି କହୁଛନ୍ ତ ୱେଷ୍ଟ ବେଙ୍ଗଲକେ ଦେଖିନନ୍ ଶୁଭେନ୍ଦୁ ଅଧିକାରୀକେ, ତାମିଲନାଡୁକେ ଦେଖିନନ୍ ବିଜୟ ଥଲାପତିକେ। ଆପଣ ପବ୍ଲିକର ସ୍ୱାର୍ଥ ରକ୍ଷାର ଲାଗି କାମ କରୁନ୍। ଯେନ୍ ଗରିବ ଦୁଖୀ ଆପଣଙ୍କୁ ଟ୍ୟାକ୍ସ ପେୟର ମାନେ ଆପଣଙ୍କୁ ପଇସା, ତାକର ଟ୍ୟାକ୍ସରେ, ଆପଣଙ୍କର ଗରିବ ଦୁଖୀର ଭୋଟରେ ଆପଣ ଆଜକା ସତ୍ତାର କୁର୍ଚୀରେ ବସିଛନ୍, ସେ ଗରିବ ଦୁଖୀ ମାନଙ୍କର କମ ସେ କମ ଗୁଟେ ଭାବାବେଗକେ ବୁଝୁନ୍ ଆଜ୍ଞା, ଭାବାବେଗକେ ବୁଝୁନ୍। ସବୁଦିନର ଖେଲ ରାଜନୀତି ନୁହେଁ ସେ। ତଦନ୍ତ କାଣା କରାହେବା ଅଶ୍ବିନୀ ବାବୁ? ଯେନ୍ ଜାଗାକେ କହିଛନ୍ ଆମର ଏମପି ଯିଏ ଅଛନ୍ ପ୍ରଦୀପ ପୁରୋହିତ ଦାଦା କହିଛନ୍ ଯେ ଭିଜିଲାନ୍ସ ତଦନ୍ତ ହଉ, ମୁଖ୍ୟମନ୍ତ୍ରୀକେ ଚିଠି ଲିଖା ହେଇଛେ ଯେ ଗୁଟେ ଏମପିର କଥା ବି ମୁଖ୍ୟମନ୍ତ୍ରୀ ନାଇଁ ଶୁନବା। ଖୁଦ୍ ଅଶ୍ବିନୀ ଷଡ଼ଙ୍ଗୀ ଦାଦା ଏପରି ନାଟ ନିଜେ ଲିଖୁଛ, ସେ ନାଟର ଭିଲିଆନ ବି ତୁମେ, ହିରୋ ବି ତୁମେ, ରାଇଟର ବି ତୁମେ, ଡିରେକ୍ଟର ବି ତୁମେ। ଇଟା ଅଛପାର କାହାକୁ ନାଇନ। ଇଥିରେ ତଦନ୍ତ କାଣା କରବ ଇଞ୍ଜିନିୟର? ଏଫଆଇଆର ରେଜିଷ୍ଟ୍ରେସନ ନାଇଁ କରବାର ଆଜ୍ଞା। ସତ୍ୟତାର ନ୍ୟାୟ ପ୍ରସଙ୍ଗ ଉଠଉଛୁ, ଆକ୍ରୋଶ ମନୋଭାବ କିମ୍ବା ତମର ଉପରେ କୌଣସି ପ୍ରକାରର ମୋର ବିଦ୍ୱେଷ ଭାବନା ହିଁ ନାଇନ। ଅଶ୍ବିନୀ ଦାଦା, ମୁଇଁ ତମର ଛୋଟ ଭାଇଟେ, ମୁଇଁ ଆଦର କରସି, ତମର ଉଜ୍ଜ୍ୱଳ ଭବିଷ୍ୟତ କାମନା କରଛେଁ ବୋଲିକରି ଆଜକା ଇ ପ୍ରସଙ୍ଗ ଆମେ ଉଠଉଛୁ। ଆର୍ ବାକି ଗେଟ୍ ମାନଙ୍କର ବି ତଦନ୍ତ କରା ହଉ। ଇ ଜାଗାରେ ମୁଡ୍ ଉଠେଇ କରି ମୁଇଁ କହୁଛେଁ, ବରପାଲିରେ ଗେଟ୍ ଉଡ଼ିଛେ, ବରଗଡ଼େ ଗେଟ୍ ଉଡଲାନ, କିନ୍ତୁ ଆମର ଭଟଲି ନିର୍ବାଚନ ମଣ୍ଡଳୀରେ ଏବେ ଦୁଇଟା ତିନିଟା ଗେଟ୍ ଅଛେ, ଆଜି ଦିନ ପର୍ଯ୍ୟନ୍ତ ସୁରକ୍ଷିତ ଅଛେ। ଆପଣ ମାନେ समझदार को इशारा काफी, ଏତ୍କି କଥା ପାଠ କରିନଉନ୍ ଆଜ୍ଞା, ଏତ୍କି ବୁଝିନଉନ୍ ଯେ ଆମର ଏମଏଲଏ ବରକସ ଅଛନ୍ ଇରାଶିଷ ଆଚାର୍ଯ୍ୟ ବାବୁ, ସେ ବିବାଦକେ ଢୁକବାର କେ ନାଇଁ ଚାହେବା। କିନ୍ତୁ ଆପଣ ମାନକୁ ସମସ୍ତଙ୍କୁ ହାତ ଯୁଡ଼ି କରି ମୋର ନିବେଦନ ରହେବା, ଯେନ୍ ପବ୍ଲିକ ଗରିବ ଦୁଃଖୀ ଆପଣ ମାନକୁ ଆସ୍ଥା ଭାଜନ କରି କରି ସରକାରରେ ବସେଇଛନ୍, ଯେ ଆପଣ ମାନଙ୍କର ନ୍ୟାୟ ଆଶା କରୁଛନ୍, ଇ ଦଳୀୟ ଯେନ୍ ଗୋଷ୍ଠୀ କନ୍ଦଲ ଚାଲିଛେ, ବିଜେପି ପ୍ରକୃତ କର୍ମୀ ମାନକୁ ଅଣଦେଖା କରାଯାଉଛେ, ଆମଦାନୀ ନେତା ମାନକୁ ପଦ ପଦବୀ ଦିଆଯାଉଛେ, ଆର୍ ବିଜେଡି ସାଙ୍ଗେ ମିଳିମିଶି କରି ଆପଣ ମାନେ ଯେନ୍ ଇହାଦେ କାମଟେ କରୁଛନ୍, ଇଟା ଭବିଷ୍ୟତ ରାଜନୀତିର ଲାଗି କେବେ ଶୁଭଙ୍କର ବାର୍ତ୍ତା ନାଇଁ ଆନି ପାରେ। ନିଜେ ନିଜକେ ଟିକେ ସୁଧରେଇ ନଉନ୍, ସଜାଗ ରହୁନ୍, ସତର୍କ ରହୁନ୍, ଜାଗୃତ ରହୁନ୍। ଯେ ପୁଣି ଥରେ ମୁଇଁ ଆପଣଙ୍କୁ ରିପିଟ କରୁଛେ, 5 ବରଷ ଲାଗି ଯଦି ଏମଏଲଏ ହେବାର ଅଛେ ତ ଠିକ କରୁଛ, ପକେଟ ଗରମ କରିନିଅ, ଘରେ ତେଜରି ତୁ ଭରିନିଅ, କିନ୍ତୁ ଆଗକେ ଯଦି କିଛି ଆଶା ରଖୁଛ, ଇଟା ଗଣତନ୍ତ୍ର ଲାଗି କେବେ ଶୁଭଙ୍କର ବାର୍ତ୍ତା ନାଇଁ ଆନି ପାରେ। ଜୟ ମା ସମଲେଇ, ଜୟ ଶ୍ରୀରାମ, ଜୟ କୋଶଲ।